ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ, ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆଉ ଇଟା ଉପରକେ ମୁଇଁ କପଡ଼ା ଶୁଖେଇ ଆସିଥିଲି। ଆଜି ଟିକେ ମୁସମୁସି ଖରା ଦଉଛେ, ଆଉ କି ଜାନେ ବେଲା ହେଲେ ତ ବର୍ଷା ହେଇ ଦଉଛେ ଇଠାନେ। ବାକି ଆମର୍ ଗାଁ ଫାଲେ ନାଇଁ ବର୍ଷିବା, ଯେନ୍ଟା ମୁଇଁ ସବୁବେଲେ ମୁଇଁ କହେସି। ସେମାନେ ଯେତେବେଲେ ଫୋନ୍ କଲେ ନିକେ, ଆମର୍ ଇନେ କେତେ ଟିକେ ଖରା ହଉଛେ ବୋଲଛନ୍, ଲଟା ଲୁଟି ଘିଚୁଛନ୍ କିନି, ତ ହେଥିର୍ଲାଗି କେତେ ଟିକେ ଖରା ହଉଛେ ବୋଲଛନ୍। ଆଉ ଏଟା ଦେଖୁନ୍, ମୁଇଁ ଉପରକେ ଆଇଛେଁ ଶୁଖେଇ, ଆଉ ମୁନଗା ଶାଗ ଦେଖୁନ୍ ଆମ କେନ୍ତା ହେଇଯାଇଛେ, ପୁରା ପତର୍ ପାଚି ଗଲାନ। ତ ଚାଲୁନ୍, ଆଜି ଟିକେ ଯାହା ହେବା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ପହେଲା ତ ଆଇରନ୍ ମାରମି ଯାଉଛେଁ, କେତେଟି କପଡ଼ା ଅଛେ, ତ ଆଇରନ୍ ମାରି ସାରିଲେ କି ଯାହା କିଛି ହେବା। ଆଉ କୁଆ ଦେଖୁନ୍ କେନ୍ତା ରଡୁଛେ। କୁଆ ରଡ଼ଲେ ଗାଁ ଆଏସି ବସନ୍, ବାକି ଆମ ଘରେ ସବୁଦିନ ଗାଁ ଆଉଛନ୍। ଜନେ ନେ ଜନେ ଯିଏ ହେଲେ ବୁଲି ହେଲେ ଆଏସନ୍ ଗାଁ। ତ ଚାଲୁନ୍, ନଡ଼ିଆ ମାନେ ବି ପତର୍ ନାଇଁ କେଁ ପୁରା ଏତେ ବାସ୍ନା ଆଉଛେ। ଦେଖୁନ୍, ପୁରା କଲମି ଆମ୍ ଯେନ୍ତା ଲାଗ୍ସି ନି, ପୁରା ହେନ୍ତା ବାସ୍ନା ଆଉଛେ। ତ ଚାଲୁନ୍। ତ ଇହାଛିନି ଟାଇମ୍ ହେଲାନ 12:30 ବାଜିଲାନ, ଆଉ ଛୁଆମାନେ ଇଟା ଗଧା ପଧା କରି ଗଲେନ। ଆଉ ନାଇଁ କହନ, ମୋର୍ ସାନ ପୁଅ ତ ଯେତେ ବାଟି ଦେଇଛେ ଯେ କହେଲେ ନାଇଁ ସରେ, ଖାଲି ବାଟି ଜିତିକରି ଆଉଛେ। ତ ଟିକେ ମୋର୍ ମେସିନ୍ର କାମ୍ ଥିଲା, ଆଉ ମୁଇଁ ସିଲାସୁଲି ସାରିଦେଲିନ। ଫେର୍ ବି ଅଛେ ଶାଢ଼ୀ ଯେନ୍ଟା କି ଫଲ୍ ଲଗାବାର୍ ଅଛେ, ହେଇଟା ମାନେ ଲଗାମି। ଆଉ କାଞ୍ଜ ବଟମ୍ କରବାଟା ଟିକେ କଧରା ଲାଗ୍ସି। ମେସିନ୍ର କାମ୍ ତ ହେଇଯାଏସି ମେସିନ୍ ଠାନେ ବସଲେ, ବାକି କାଞ୍ଜ ବଟମ୍ କରବାଟା ଟିକେ କଧରା ଲାଗ୍ସି। କାଣା ନୁରୁଛୁ? ହଁ, କେଜାନି। ତ ଇହାଛିନି ମୁଇଁ କାଞ୍ଜ ବଟମ୍ କରମି, କାଞ୍ଜ ବଟମ୍ ତ ନାଇଁ କରେ, ଯେନ୍ ହୁକ୍ କରମି, ହୁକ୍ରଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ତ କେନ୍ତା କରି ଆପଣମାନେ ବି ଘରେ ବସିକରି ନିଜର ବ୍ଲାଉଜରଟା କାଞ୍ଜ ବଟମ୍ ଯେନ୍ ଦର୍ଜିକେ ନାଇଁ ଦେଇକରି ନିଜେ ବି ଲଗେଇ ପାରବେ। ତ ସେଟା ଦେଖିବେ ମୋର୍ ଭିଡ଼ିଓକେ ପୁରା। ଆଉ ଦର୍ଜିର ଦରକାର ବି ନାଇଁ ପଡ଼େ, ନିଜେ ନିଜେ। କେତେ ଲୋକକେ ମୁଇଁ ଦେଖିଛେଁ, ସେମାନେ କାଁ କରସନ୍ କହ ତ, ଯଦି ବଟମ୍ ଛିଡ଼ିଗଲା କି ହୁକ୍ ଛିଡ଼ିଗଲା, ସେଫ୍ଟି ପିନ୍ ଲଗେଇକରି କାମ୍ ଚଲେଇ ଦେସନ୍। ତ ବିନା ସେଫ୍ଟି ପିନ୍ ଲଗେଇକରି ନିଜେ ନିଜେ ବି କରବେ। ଘରେ ସୁଜି ସୂତା ରଖିଥିବେ ଘିନିକରି, ସମସ୍ତଙ୍କର ଘରେ ତ ସୁଜି ସୂତା ଅଛେ ଇହାଛିନି, ତ ସମସ୍ତଙ୍କର ପାଖେ ଅଛେ। ତ ହେଇଟା ମାନେ ନିଜେ ନିଜେ କରିପାରବେ କେନ୍ତା କରି, ହେଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ମୁଇଁ ହୁକ୍ କେନ୍ତା ଲଗାସିଁ ଯେ ଦେଖୁନ୍। ଆଉ ଇଟା ମୋର୍ ବ୍ଲାଉଜ୍ ଯେନ୍ଟା କି ମୁଇଁ ସିଲେଇଛେଁ ଆଉ ନାଇଁ କରବାର୍ ତାଲି, ତ ହୁକ୍ ଆଉ କାଞ୍ଜ ଘର୍ ବନାମି, ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ନିଜେ ନିଜେ ନିଜର୍ ବ୍ଲାଉଜ୍ ବି କରିପାରବେ। ତ ଚାଲୁନ୍, ମୁଇଁ ବ୍ୟାକ୍ କ୍ୟାମେରା କରିକରି ଆପଣମାନଙ୍କୁ ଦେଖଉଛେଁ। ତ ଇଟା ଦେଖୁନ୍, ମୁଇଁ ଗୁଟେ ବ୍ଲାଉଜ୍ ଆନିଛେଁ ଯେନ୍ଟା କି ପୁରା ନୂଆଟା, ଆଉ ଇଟାକେ ମତେ ହୁକ୍ ଆଉ ହୁକ୍ର ଘର୍ କରବାର୍ ଅଛି। ତ କେତେ ଲୋକ୍ ମୁଇଁ ଦେଖ୍ସି ହୁକ୍ର ଘର୍ ନିକେଁ ଟିକେ ସେ ଷ୍ଟିଲ୍ର ଯେନ୍ ଥିସି ନିକେଁ, ତ ହେନ୍ତାଟା ଲଗେଇ ଦେସନ୍, ହୁକ୍ରେ ଯେନ୍ ଆଏସି ନିକେଁ, ହୁକ୍ ଆଉ ହେଟା କରି ଏକେ ସାଙ୍ଗେ ଆଏସି। ବାକି ମୁଇଁ ଖାଲି ହୁକ୍ ଆନ୍ସିନ, ଦୁକାନ୍କେ ଗଲେ ଖାଲି ହୁକ୍ ଗୁଟେ ପକେଟ୍ ଆନ୍ଲେ ନିକେଁ, ଯଦି ସୂତାରେ କରବ ତ ହୁକ୍ର ଘର୍ ବହୁତ୍ ବଢ଼ିଆ ପଡ଼୍ସି ବି ଆଉ ଲାଷ୍ଟିଂ ବି ଯାଏସି। ଯେନ୍ଟା କି ଷ୍ଟିଲ୍ରଟା ଦେବ ନିକେଁ, ତ ସେଟା ସୂତା ଛିଡ଼ି ଗଲେ ଗଲା, ତାପରେ ଝୁଲି ଯାଏସି, ତ ବିଲକୁଲ୍ ବି ଭଲ୍ ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ଖାଲି ହୁକ୍ଟା ଘିନି ଆନ୍ସି ଆଉ ହୁକ୍ର ଘର୍କେ ମୁଇଁ ସୂତାରେ ବନାସି। ତ ଦେଖିବେ, ଇଟା ଆପଣମାନେ ବି ହେନ୍ତା କରୁନ୍, ଯେନ୍ ମାନେ ଟିକେ ରଞ୍ଚେ ଛିଡ଼ି ଗଲେ ସେଟା ଦର୍ଜି ଦରକାର୍ ପଡୁଛେ, ତ ହେଟା ମାନେ ଘରେ ବସିକରି ଆପଣମାନେ ବି ଏନ୍ତା ଟାଇମ୍ ବାହାର କରିକରି କରିପାରିବେ। ତ ଏଟା ଦେଖୁନ୍, ନିଜର୍ ହାତେ ବି କାମ୍ ହେଇଯିବା, ହେନ୍ତେ କାହାକେ ଦେବାର୍କେ ନାଇଁ ପଡ଼େ କି କେନ୍ ଟେଲର୍ ବାଲାକେ ବି ନେବାର୍କେ ନାଇଁ ପଡ଼େ। ଆଉ ଦେଖୁନ୍, ଏଇଟା ମୁଇଁ ପୁରା ସଜେଇ ଧରିଛେଁ, ଯେନ୍ଟା କି ହୁକ୍ କାଣାକେ ଟିକେ ଖସରି ଯାଉଥିସି କିନି, ତ ହେଟାକେ ଟିକେ ଭଲ୍ କରି ଧରବାର୍କେ ପଡ଼୍ସି। ଆଉ ଯେନ୍ ତଲର୍ ଗୋଲ୍ଟା ଥିସି ହେଟାକେ ଆର୍ ଉପରର୍ ଟିକେ ଯେନ୍ ପିନ୍ ଥିସି ହେଟାକେ ଟିକେ ଯଦି ଦୁଇଟା ଆଙ୍ଗୁଠିରେ ଦବେଇ ଦେଲ ବେଲେ ଆରାମସେ ତୁମେ ହୁକ୍ ବି ଲଗେଇ ପାରବ, ହେନ୍ତା ଆଉ କଡ଼ା ବି ନାଇଁ ଲାଗେ। ମୁଇଁ ତ ପହେଲା ଯେତେବେଲେ ଶିଖିଲି, ମୁଇଁ ହୁକ୍କେ ଏନ୍ତା କେନ୍ତା ଟିପସନ୍ ବୋଲିକିରି ମୁଇଁ ଭଲ୍ସେ ଦେଖେଁ। ଆଉ ମୁଇଁ ମେସିନ୍ ବି ମାଡ଼ି ନାଇଁ ଜାନୁଥାଇ ସତ୍ କହେବାର୍ ଗଲେ, ଆଉ ଟିକେ ଟିକେ କରି ସବୁ କିଛି ହେଇଗଲା। ତ ଏଇଟା ଦେଖୁନ୍, ମୁଇଁ ଗୁଟେଟା ଲଗେଇଛେଁ। ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ ପାଖୁ ଦେଖାବାର୍ ଚେଷ୍ଟା କରୁଛେଁ, ହେଲେ ନାଇଁ ହେବା, ଟ୍ରାଇପଡ଼୍ ଲଗେଇଦେଲେ ନାଇଁ ହୁଏ। ଟିକେ କିଏ ଜଣେ ଦେଖଉଥିଲେ ନାଇଁ କେଁ, ଟିକେ ପାଖୁ ବି ହେଇଯାଏସି। ବାକି ଇଟା ଏନ୍ତା କରି ମୁଇଁ ଲଗଉଛେଁ ଦେଖୁନ୍। ଆର୍ ବହୁତ୍ଟେ ନାଇଁ କେଁ ସୂତା ଗୁନ୍ଦଲି ଯାଏସି କେତେ ଲୋକର୍, ତ ହେଥିର୍ ଲାଗି ଦୁଇ ପୁରିଆ ସୂତା ଥରେକେ ଲଗେଇଦେବେ। ଆଉ ଦେଖୁନ୍, ଏନ୍ତା କରି ଆରାମସେ ଇଟା କରି ପକାବେ। ଆଉ ଯେନ୍ଟା କି ମୁଇଁ କହେସିଁ, ଏନ୍ତା କାଞ୍ଜ ବଟମ୍ ହୁକ୍ ଘର୍ କଲେ ନିକେ ମୋର୍ଟା ଟିକେ ଡେରି ହେସି, କେତେବେଲେ ମୁଇଁ କରି ନାଇଁ ପାରେ, ତାମାନେ ହଦ୍ରେ ହଦ୍ରେ। ତ ଇଟା ଦେଖୁନ୍, ତାପରେ କରି ପକଉଛେଁ ଜଲ୍ଦି କରିନି। ଆଉ ମୋର୍ ହୁକ୍ ବି ସରଲା ଆଜିକା। ହେନ୍ତା ହେଇଯାଏସି, କେତେ ଲୋକ୍ ନିକେ ହୁକ୍ ଲଗାବାର୍କେ ପସନ୍ଦ କରସନ୍, କେତେ ଲୋକ୍ କାଞ୍ଚ ବଟମ୍ କରିଦେବ, ହୁକ୍ କାଟିଦେବ ବୋଲସନ୍। ତ ହେନ୍ତା ବି ଆଏସି। ତ କେତେଟେ ମୁଇଁ କାଟି ଦେଇକି ରଖିଥିସି ବି, ବାକି ସେଟା କାମ୍ ନାଇଁ ବାଜେନ, ଟିକେ ହଲ୍କା ପତଲା ଥିସି ନା। ତ ଯେନ୍ ଘିନୁଆ ବ୍ଲାଉଜ୍ ମାନକୁ ଥିସି, ହେଟା ଟିକେ ହଲ୍କା ପତଲା ଥିସି, ପତଲା ପତଲା ହୁକ୍ ଥିସି। ତ ହେଟାକେ ମୁଇଁ କାଟିକରି ଫିକି ଦେସିନ, ହେଟା ନାଇଁ ଲଗାଏ। ବାକି ନୂଆଟା ଯେନ୍ଟା ଆନିଥିସି ଟିକେ ମୁଟା ଟାଇପ୍ର, ହେଟାକେ ମୁଇଁ ଲଗାସି। ତ ମୋର୍ ଜରି ବି ଖତମ୍ ହେଇଗଲା ହୁକ୍ରଟା। ତ ଇଟା ଦେଖୁନ୍, ହୁକ୍ର ଘର୍ ଦେଖୁନ୍ କେନ୍ତା କରି ମୁଇଁ କରୁଛେଁ ଯେ ମୋର୍ ଭିଡ଼ିଓଟା ଦେଖୁଥାଉନ୍। ତ ଏନ୍ତା କରି ଦୁଇ ଆଡ଼ୁ ସୂତା ଦୁଇଟା ଟିସ୍ ଦେଇଦେବେ, ଆଉ ତାପରେ ଯାଇକି ଇଟାକେ ତିନ୍ ପୁରି ଦେଖୁନ୍ ମୁଇଁ ଦେଇଦେଇଛେଁ। ଆଉ ଇଟାକେ ନିକେ ସୁଜି ଉପରେ ଯଦି ସୂତା ଗଲାବେ ନିକେ ବହୁତ ବଢ଼ିଆ ସୁନ୍ଦର ସେ ତାମାନେ ହେଇଯାଏସି ହୁକ୍ର ଘରଟା। ଏ ଦେଖୁନ୍, ସବୁ ସୂତାକେ ଧଇଲି, ତାପରେ ଉପରକେ ଦେଇକରି ଦେଖୁନ୍ ସୁଜି ଉପରୁ କରି ଦେଲି। ସୁଜି ଉପରୁ ଯଦି ଏନ୍ତା ହୁକ୍ର ଘର୍ କରବେ ନି, ବହୁତ ସୁନ୍ଦର ଦିଶି, ପୁରା ମୁଗ୍ ମୁଗ୍ ବାଗି ହେଇକି ନିକେ ସୁନ୍ଦର ଦିଶି। ତ ଏନ୍ତା କରି ଇଟା ଇ ହୁକ୍ର ଘର୍ ବି କରି ପକାବେ। ତ ଏଟା କଲେ ନିକେ ବେଶୀ ଦିନ, ତାମାନେ ମଜବୁତ୍ ହେଇକିରି ବି ରହେସି, ଏନ୍ତା ଜଲ୍ଦି ଟିକେ ଛିଡ଼େ ବି ନାଇଁ। ଆଉ ଦେଖିଥିବେ ଯେନ୍ ଥିସି ଘିନୁଆ ବ୍ଲାଉଜ୍ ମାନକୁ ହେନ୍ତା ପୁରେ ପୁରେ ଦୁଇ ଦୁଇ ପୁରି ଦେଇ ଦେଇଥିସନ୍, ଆଉ ସେଥିରେ ହେନ୍ତା ଭଲ୍ କରି ନାଇଁ କରନ୍, ପୁରା ଫିନିସିଂ କାମ୍ ନି ହେଇଥାଏ ଘିନୁଆ ବ୍ଲାଉଜ୍ ମାନକୁ। ମୁଇଁ ତ କରୁଛେଁ ଫେର୍ ଡବଲ୍ ସେଟା କରି କରି। ତ ହେଥିର୍ ଲାଗି ଲୋକ୍ ବସନ୍ କି ହଁ, ହୁକ୍ କରିଦେବା, ଫେର୍ ଏନ୍ତା ଲଗେଇଦେବା ବସନ୍ ବୋଧେ। ଯଦି ଲାଗିଛେ କି ନି, ହେନ୍ତା ଲାଗିଥିସି ଘିନୁଆ ବେଲେ, ତ ସେମାନେ ଭାବସନ୍ କି ଏନ୍ତା ଫେର୍ ଲଗେଇଦେବେ ବୋଲିକିରି, ନାଇଁ ନାଇଁ, ଏକା କାଞ୍ଚ ବଟମ୍ ଏକା କରିଦେବ ବୋଲବି। ତ ହୁକ୍କେ କାଟିକରି ଫିକିଦେବ ନ, କାଞ୍ଚ ବଟମ୍ କରବ, ନାଇଁ ହେଲେ ବିଲକୁଲ ହୁଏ ନାଇଁ ବୋଲବି। ତ ଦେଖିଲି ହେନ୍ତା କରି ଗୁଟେ ମୁଇଁ କରି ପକାଲି। ଇହାଛିନି ମୋର୍ କାଞ୍ଚ ଆଉ ଯେ ହୁକ୍, କାଞ୍ଚ ବୋଲଛେଁ, ସରି, କାଞ୍ଚ ଘର୍ ଆଉ ହୁକ୍ ଘର୍ ଆଉ ହୁକ୍ ମୋର୍ ଲଗା ସରଲା। ତ ସବୁବେଲେ ଖାଲି କାଞ୍ଚ ବଟମ୍, କାଞ୍ଚ ବଟମ୍ ହେଇଯାଉଛେ ନ। ତ ସବୁବେଲେ ହେଟା କହେବାର୍କେ ପଡ଼୍ସି କିନି କାଞ୍ଚ ବଟମ୍ ବୋଲିକିରି। ତ ଏଇଟା ଦେଖୁନ୍, ହେଇଗଲା ଆଉ ରେଡ଼ି ହେଇଗଲା। ଏନ୍ତା କରି ଲଗାବେ। ଆଉ ଯେତେ ଲଗାବେ କେନ୍ତା ନାପବେ, ଏନେ ଯଦି ପହେଲା ଲଗାଲେ ଗୁଟେ ଜିନିଷଟେ ଯେନ୍ତା ବଟମ୍ ହଉ କି ହୁକ୍ ହଉ, ତାପରେ ଏନ୍ତା କରି ମାପି ଦେବେ, ଏନ୍ତା କରିକିରି ତାପରେ ଇନେ ଗୁଟେ, ତାପରେ ଇଟାକେ ଏଇଟା ଧରିକିରି ଏନ୍ତା କରି ଧରିକିରି ତାପରେ ଇନେ ଗୁଟେ, ତ ଏନ୍ତା କରି ନାପିକି ଇଟା ଲଗେଇଦେବେ। ତ ଦେଖୁନ୍, ମୋରଟା କରା ସରଲାନ, କାଞ୍ଚ ଘର୍ ସରଲା ଆଉ ହୁକ୍ ବି ସରଲା। ଆଉ ଦେଖୁନ୍, ପୁରା ଦୁଇଟା ସମାନକେ ସମାନ ହେଇଛେ। ଲଗେଇ ଦଉଛେଁ। ତ ଦେଖୁନ୍, କେନ୍ତା ବଢ଼ିଆ ସେ ଲାଗଲା ଯେ ଦେଖୁନ୍। କେନ୍ ଆଡ଼େ ଛୋଟ୍ ବଡ଼୍ ବି ନାଇଁ ହୁଏ, ଏନ୍ତା କରି ଲଗାବେ ଇଏ କାଞ୍ଚ ବଟମ୍ଟା। ଆଉ ଇଟା ନିକେ ସମସ୍ତେ ଲଗେଇ ଜାନଲେ ନିଜର୍ ସୁବିଧା ହେ, ଯାରଟା ସେ କରିପାରବ। କେତେବେଲେ ଟିକେ ଛିଡ଼ି ଯିବା ବଟମ୍ କି କେତେବେଲେ ହୁକ୍ ଛିଡ଼ି ଯିବା, ତ ଏନ୍ତା କରି ନିଜରଟା ନିଜେ ଲଗେଇ କରି ପିନ୍ଧି ପାରବେ। ତ ଦେଖୁନ୍, ହେଇଗଲା, ମୋର୍ ବ୍ଲାଉଜ୍ ରେଡ଼ି ହେଇଗଲା। ତ ଚାଲୁନ୍, ଏନ୍ ଛୁଆମାନେ ଆସିଲେନ, ମୁଇଁ ଟିକେ ଖୁଆ ପିଆ, ଖାନା ପିନା ତାଙ୍କର୍ ଟିକେ ଦେଖ୍ସି। ତ ଇଟା ଦେଖୁନ୍, ଗଣେଶ୍ ଯେନ୍ କରିଥିଲେ ଆମର୍ ଘର୍ ସାମ୍ନାରେ, ଇଟା ସବୁ ଟ୍ରାକ୍ଟରରେ ଲଦିଲେନ। ତ ସବୁଆଡ଼େ ବୁଲାବେ, ବାକି ଡିଜେ ନା ଆସ୍ଲାନ, ଡିଜେ ବି ଆସ୍ଲାନ, ହେଲେ ନାଇଁ ବାଜବାର୍ ତାଲି ଡିଜେ। ତ ଆମର୍ ଛୁଆମାନେ ତ ନାଇଁ କହନ ଯେନ୍ତା ହଉଥିଲେ ଯେ ଟିଉସନ୍ ନାଇଁ ଯାଉଁ, ଓହ୍ଲେଇ ଯିମୁ ବୋଲୁଥିଲେ। ବାକି ତାଙ୍କୁ ଯ ଟିଉସନ୍ରୁ ଆସ୍ବ, ଆଉ ଏନ୍ତେ ତ ଟାଇମ୍ ଅଛେ, ଆସ୍ଲାକେ ତମେ ଓହ୍ଲେଇ ଯିବ ବୋଇଲି। ଆଉ ଇଥର ରୁଲ୍ ଅଛେ ନା, 9 ବଜେ ଭିତରେ ଓହ୍ଲାବ, ଡିଜେ ବାଜବା, ଆଉ 9 ବଜେ ବାହାର୍ ହେଲେ ପୁଲିସ୍ ମାନେ ଧରୁଛେ। ତ ହେଥିର୍ ଲାଗି ସେମାନେ ଆଜି ନାଇଁ ଯାଉଁ, ଓହ୍ଲେଇ ଯିମୁ ବୋଲୁଥିଲେ, ଟିକେ ଜଲ୍ଦି ନେବେ ବୋଲିକରି। ତ ଦେଖୁନ୍, ଫେର୍ ବି ମହାପ୍ରଭୁଙ୍କୁ ଇଟା ଲଦା ହେଇଛେ, ଗଣେଶ୍ ମହାପ୍ରଭୁ। ପୁରା ଛେନା ଲାଗିଯିବା ଆମର୍ ପଡ଼ା। ତ ଗୁଟେ ଟ୍ରାକ୍ଟରରେ ଲଦିଛନ୍। ଆଉ ଆମର୍ ଛୁଆମାନେ କାଏଁ ଏଥି କେତେ ମାତିଛନ୍ ଯେ ନାଇଁ କହନ। ଆଉ ଆମର୍ ପୁତ୍ରା ଆଉ ମୋର୍ ପୁଅ ତ ହଁ, ଏଇଟା ଦେଖୁନ୍, ସମସ୍ତଙ୍କର୍ ଘରର୍ ମୂର୍ତ୍ତି ମାନେ ଆନିକରି ବି ଦେଇଦେଲେ ଉହ୍ଲାବାର୍ଟା। ତ ଏକେ ସାରି ତ ନେବେ ନା ଟ୍ରାକ୍ଟରରେ, ବଡ଼୍ ମୂର୍ତ୍ତି ନେବେ, ତ ଛୋଟ୍ ମାନଙ୍କୁ ବି ନେଇଗଲେ। ଯେନ୍ ମାନେ ଘରେ କରିଛନ୍ ସେମାନେ ବି ଆନିକରି ଥୁଇଦେଲେ। ତ ଆମର୍ଟା ବି ନେଇକି ଥୁଇଦେଲୁ, ଆମେ ଯେନ୍ ଘରେ କରସୁଁ ନାନୀ। ତ ଟିଉସନ୍ ଛୁଆମାନେ କରସନ୍ କିନି, ତ ହେଟା ବି ନେଇକିରି ଥୁଇଦେଲୁ। ଆଉ ଇଟା ଦେଖୁନ୍, ଡିଜେ ବାଲା ବି ଆସ୍ଲା, ଆଉ ମୁଇଁ ଭଏସ୍ ତ କାଟିଦେମି, ଏନ୍ତେ ଏକା କପିରାଇଟ୍ ପଡ଼ିଯିବା। ତ ଏଟା ଦେଖୁନ୍ କେନ୍ତା ନାଚୁଛନ୍ ଯେ, ଇନେ ମୋର୍ ସାନପୁଅ ନାଚୁଥିଲା, ପୁରା ମସ୍ତ ନାଚୁଥିଲା। ହେଲେ କାଁ କରବ, ଅନ୍ଧା ଦିଶୁଥିଲା କିନି, ତ ବିଲକୁଲ୍ ନାଇଁ ଦିଶଲା। ତ ପାଖୁ ଟିକେ ଇଟା କଲାକେ ବି ନାଇଁ ଦିଶି ପାରଲା, ସେ ଲୁକି ଗଲା, ଲାଜେ ନିକେ ସିଆଡ଼େ ଟିକେ ପଲେଇଗଲା। ଯେନ୍ତା କଲେ ବି ଅଲଗା ଲାଗ୍ସି, ମା ବୁଆ ଦେଖୁଥିବ କିନି, ଘର୍ ପରିବାର ଲୁକେ ଦେଖୁଥିବେ ତ ନାଚ୍ବାର୍କେ ଟିକେ ଲାଜ୍ ଲାଗ୍ସି। ତ ସେଟା ଆସ୍ଲା କି ଘରକେ ଫେର୍ କହୁଛେ ମତେ ଭାଏଲ୍ ଦେଖି ପାରଲା ବୋଲିକରି। ତ ମୁଇଁ ଏନ୍ତା ନାଚୁଥିଲି ଗୋ ସେ କାକା ସାଙ୍ଗେ, ସେ ଦାଦା ସାଙ୍ଗେ ବୋଲଛେ, ଆର୍ ମତେ ଫେର୍ କହୁଛେ। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ, ଆଉ ଇନେ ରଖୁଛେଁ। ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।